ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ସୋମବାର, ଆଉ ବିହା ବୁହି ସବୁ ସରଲା, ପ୍ରହରୀ ଚାଲିଛେ ତାଲି। ଏବେ ନାମ ଛାଡ଼ବେ 9:30, 10 ବଜେ ଆଡ଼େ। ତ ଇଟା ଆମେ ବାହାରଲୁନ ଯିବାର୍ ଲାଗି, ପୂଜା ପୂଜି ସବୁ ସାରଲେ, କାମ ଧାମ ସବୁ ସରଲାନ। ତ ଆପଣମାନେ ଶୁନି ପାରୁଥିବେ ହରେ କୃଷ୍ଣ ହରେ ରାମ ବୋଇଲେ ଆଉ ଟିକେ ଟାଇମ୍ ସରଲେ ସରଲା। ତ ଆଜି ପ୍ରସେସନ୍ ଅଛେ, ଆଉ ଧୁମଧାମରେ ପ୍ରସେସନ୍ କରାହେବା। ସକାଲୁ ସୂର୍ଯ୍ୟ ଦେବତା ପୁରା ପ୍ରକଟ ହେଇଗଲେନ, ଆଉ କେତେ ଖରା ହଉଛେ। ତ ଏଇଟା ଆମେ ଯାଉଛୁଁ ସେନକେ, ମଣ୍ଡପ ନିକେ ଯାଉଛୁଁ। ବେଲେ ଯେହେତୁ ଆମେ କାଲି ନାମ ଧରଲା ବେଲେ ଥିଲୁ, ତ ନାମ ସରଲା ବେଲେ ବି ଥିବାର କଥା। ତ ସେଥିର୍ ଲାଗି ନାନୀ, ମୁଇଁ ଆଉ ନାନୀ କରି ଯାଉଛୁଁ। ଆଉ ସେନେ ପୂଜା ପୂଜି ସରବା, ତାପରେ ଫେର୍ ଆସଲେ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଜି ପୁରାପୁରି ପ୍ରସେସନ୍ ଦେଖମା, ବହୁତ ମଜା ଲାଗ୍ବା। ତ ଚାଲୁନ୍ ଯିମା ମଣ୍ଡପକେ। ଆଉ ଇଟା ଦେଖୁନ୍, ଇଟା ସରଲାନ, ଆଉ ନାମ ଛାଡ଼ଲା ପରେ ତାପରେ ଇଟା ଦେଖୁନ୍ ଦହି ହାଣ୍ଡି ଅଛେ। ଦହି ହାଣ୍ଡିକେ ନିକେ ଇଟା ମୁଡ଼େ ବୋହିକରି ଇଟା ନଗର ପରିକ୍ରମା କରାଯାଏସି। ତାପରେ ଫେର୍ ପଛେ ଆସିକରି ଫେର୍ ଘେ ସାତ ଥର ବୁଲି ସାରଲା ପରେ ଫେର୍ ଘେ ନିକେ ଦହି ହାଣ୍ଡିକେ ଭଙ୍ଗା ହେବା। ତ ଯେ କର୍ତ୍ତା ହେଇକରି ବସିଛନ୍ ନିକେ, ସେ ହେଟା ମୁଡ଼େ ବୋହିକରି ହେଟା ଯିବେ। ହେଟା ଦେଖୁନ୍, ପୂଜା ପୂଜି ସବୁ ସରଲା, ତାପରେ ଆଉ ପୂର୍ଣ୍ଣାହୁତି ହୋମ ଖାଲି ବାକି ଅଛେ। ବେଲେ ଇଟା ନିକେ ଦହି ହାଣ୍ଡିକେ ଇଟା ଉତରଉଛନ୍। ଆଉ ମୁଇଁ ବି କେଭେ ବି ନି ଦେଖିଥାଇ, ଇଟା ବି ମୁଇଁ ମୋର୍ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଅଲଗା ସବୁ ବର୍ଷ ହେସି, ବାକି ନିକେ ପ୍ରହରୀରେ ଏତ୍କି ନି ଆସୁଥାଇ, ବେଲେ ସନ୍ଧ୍ୟାରେ ଟିକେ ଦେଖି ଆସୁଥିଲୁ ଖାଲି। ଆଉ ଇଥର ପୁରାପୁରି A to Z ସବୁ ପୂଜା ପାଠ ସବୁଥିରେ ନିକେ ପୁରାପୁରି ଅଛୁଁ, ତ ସବୁ ଜିନିଷ୍ ଜାନି ହଉଛେ ଆଉ ଏନ୍ତା ବି ହେସି ବୋଲିକିରି। ତ ଏଇଟା ଦେଖୁନ୍, ଦହି ହାଣ୍ଡି, ଏଇଟା କେଡ଼େ ବଡ଼ ହାଣ୍ଡି ଗୁଟେ ଅଛେ, ଭିତରେ ଦହି ଦୁହା କାଣା କାଣା ମାନେ ସବୁ ଏଟା ଅଛେ। ତାପରେ ଏଇଟା ନଗର ପରିକ୍ରମା କରୁଛୁଁ। ଏଇଟା ଆମର୍ ଘର୍, ବୁଲି ଆବ। ବାଃ, ଖାଲି ପାଦେ। କେ ମାଡ଼ିନି, କାଣାକେ ମାଡ଼ବ? ଏ ବା, ସିଧା ଗଲେନ। ଏ ସିଧା ଆଡ଼ୁ ଯିବେ କାଁ, ରୋଡ଼ ଆଡ଼ୁ। ଏଇଟା ଦେଖୁନ୍, ସାତ ଥର କିଞ୍ଜିରି ସାରିଲା ପରେ ସେ ହାଣ୍ଡି ଏଇଟା ଭଙ୍ଗା ଗଲା। ତ ଏଇଟା ମୁଇଁ ସେ ଆର ସେ ରିଲ୍ସରେ ବନେଇ ଦେଇଥିଲି ଆର ମୋବାଇଲରେ। ବେଲେ ଏଇଟା ଦେଖୁନ୍, ପୂଜା ପୂଜି ସବୁ ସରଲା, ଇହାଦେ ହୋମ କରବେ। ଆଉ ଆମେ ବି ଘରକେ ଯାଉଛୁନ, ଆଉ ରନ୍ଧା ବଢ଼ା କରବାର ଅଛେ। ବେଲେ ନିକେ ଫେର୍ ଖାଇନେ ପ୍ରସାଦ ଖାଇବ, ସମସ୍ତଙ୍କୁ ବଲୁଛନ୍। ବେଲେ 4 ଦିନ ହେଲାନ ଖାଉଛୁଁ, ଖାଉଛୁଁ ପୁରା କେତନି କେତେ। ଆଉ ଫେର୍ ଏଇଟା ଦେଖୁନ୍, ଘରକେ ଆସଲା ପରେ ଏଇଟା ସେ ମୂର୍ତ୍ତି ଆନି ଦେଲେ, ଯେନ୍ଟା ଆମର ରାଧାକୃଷ୍ଣ ନେଇକରି ଯାଇଥିଲେ। ଆଉ ପୂଜା ପୂଜି ଦେଖୁନ୍, ପୁରାପୁରି ଭଲ୍ ସେ ସବୁ ସରଲା, ଖାଲି ପ୍ରସେସନ୍ଟେ ବାକି ଅଛେ। ତାପରେ ଏଇଟା ଭୋଗ ଖାଇ ଆସିଛୁଁ। ତାପରେ ରନ୍ଧା ବଢ଼ା ଘରେ ହେଟା ସବୁ କରି କୁରା ଦେଲୁ ସମକର୍ ଲାଗି। ଆଉ ନାନୀ, ମୁଇଁ ଆର୍ ମାମୁନ୍ କରି ଆସିଛୁଁ, ଆଉ ଏମାନେ ତ ଖାଇବେ ଏକା। ବାକି ସମସ୍ତେ ଆୟୁଷ ଦାଦା, ମା ବାପା କରି ଘରେ ଖାଇବେ ହେଟା। ତ ଏଇଟା ଆମେ ଭୋଗ ଖାଇଲୁ, ଆଉ ଏଟା ହେତେଲେ ଭିଡ଼ିଓ ଥିଲେ ନି ବନାଲି। ତ ଏଇଟା ଆମେ ଖାଇ ଖୁଆ ସାରିଲୁନ। କେତନି କେତେ ଭିଡ଼ ବେଲେ ଯେତେ ବି ପ୍ରସେସନ୍ରେ ସବୁ ଯେନ୍ ପାର୍ଟି ବାଲେ ଆସବେ, ତ ସମସ୍ତେ ଏଇଟା ଖାଉଛନ୍, ଖାଇ ଖୁଆ କରି ସବୁ ରେଡ଼ି ହେବେ ଏତକର୍। ଆଉ ଦେଖିବେ, ଏନ୍ତା ମସ୍ତ ପ୍ରସେସନ୍ କରିଛନ୍ ଆମର୍ ପ୍ୟାଲେସ୍ ଲାଇନ୍ ବାଲେ ଯେ ନିକେ କାଣା ମୁଇଁ କହେମି। ଆପଣମାନେ ଯେନ୍ମାନେ ଦେଖିଥିବେ ସବୁ ଜାନିଥିବେ, ପୁରା ବହୁତ ଖୁସ୍ ଲାଗଲା, ପୁରା ଏତେ ମସ୍ତ କରିଥିଲେ ଯେ ବହୁତ ବଢ଼ିଆ ଲାଗଲା। ଆଉ ଖାନା, ଯେତେ ଖାନା ଆଜି ଇହାଦେ ବି ରନ୍ଧା ହେଇଛେ ନିକେ, ଦିନ ରାତ ଚାଲିଥିବାନ ଏଇଟା। ଆଉ ଏଇଟା ଆମର୍ ଆଜ୍ଞାକେ ଦେଖୁନ୍। ପୂଜା ପୂଜି ସବୁ ସରଲାନ, ଦେଖୁନ୍ ପୁରା ଖାଲି ହେଇଗଲା ମଣ୍ଡପ। ଆଉ ଇଏ ନିକେ ସକାଲୁ ବ୍ରଶ୍ କରିକିରି ଆସିଛନ୍, ଗାଧବାର୍ ନି ତାଲି। ଆଉ କେତେବେଲେ ଯିବେ ଗାଧବେ ପାଧବେ ଯେ କିଏ ଜାନେ। ଇହାଦେ ଏଇଟା 3 ବାଜିଲାନ, ଆମେ ଖାଇ ଖୁଆ କରି ଏଇଟା ଆମେ ଘରକେ ଯାଉଥିଲୁ। ଆଉ ପ୍ରଚଣ୍ଡ ଗରମ, ଆଉ ଏଇଟା ନାନୀକେ ବି ବୋଇଲି ତମେ ଯ, ପଛେ ଏଇଟା 5 ବଜେ ଆଡ଼େ ଆସ୍ବ ବୋଲୁଥିଲି, ଆଉ ତାଙ୍କୁ ବି ଚାଲ ଗାଧି ଗୁଧା କରି ଆସ୍ବ ବୋଲୁଥିଲି ହେଟା। ତ ଦେଖୁନ୍, ମନ୍ଦିର୍ ଯାଉଛନ୍ ଭଗବାନ୍ ଇହାଦେ, ଆଉ ଆପଣମାନେ ବି ଦର୍ଶନ୍ କରିଦଉନ୍। ଆଉ ମୁଇଁ ଯେତ୍କି ବି ହେଇପାରଲା ସେ ଭିଡ଼ିଓ ଚଲୁ ଚଲୁ, ଏନ୍ତା ଭିଡ଼ିଓ ମାନେ ଛାଡ଼ଲେ ନିକେ ଲୋକ୍ ବେଶୀ ନାଇଁ ଦେଖନ୍। ବାକି ନିକେ ମୁଇଁ ଆପଣମାନେ ଯେତେ ବି ମୋର୍ ରିଏଲ୍ ସବସ୍କ୍ରାଇବର୍ ଅଛନ୍, ଯେତେ ଦେଖସନ୍, ମତେ ଏତେ ଭଲ୍ ପାଏସନ୍, ତାଙ୍କର୍ ଲାଗି ବୋଲିକିରି ମୁଇଁ ଏଇଟା ସବୁ ସୁଟିଂ କରିକି ଟିକେ ଟିକେ ଛାଡ଼ଲି। ଆଉ ଏଇଟା ଦେଖୁନ୍ କାଲି ମା ଦେଖୁନ୍, ତାଙ୍କର୍ ସାଙ୍ଗେ ବି ଟିକେ ଏଇଟା ଭିଡ଼ିଓ ବନେଇ ଦେଇଛେଁ ଏଇଟା। ଆଉ କେତେ ମସ୍ତ ପ୍ରସେସନ୍ କରିଥିଲେ, ଭିଡ଼ ବୋଲି ଭିଡ଼, ଭଗବାନ୍, କାଣା କହେମି ଯେନ୍ ଭିଡ଼ ଯେ ପୁରାପୁରି, କେତନି କେତେ ଚାଲବାର୍ ବି ରାସ୍ତା ନି ଥାଇ ପୁରା। ଆମେ ତ ଯେନ୍ ହିସାବେ ଦେଖୁ, ଆମେ ଦେଖି ବି ନି ପାରୁଥାଇ ସାମ୍ନାକେ ଯାଇକରି। ଆଉ ଏନ୍ତେ ହିଁ ଏଇଟା ମାନେ ଦେଖଲେ ଟିକେ ଡର୍ ବି ଲାଗ୍ସି। ତ ଏଇଟା ମାନେ ସବୁ ଗୀତ ମାନେ ଯେନ୍ଟା କି ବାବାର ଗୀତ ମାନେ ସବୁ ବାଜୁଥିସି ତାଣ୍ଡବର, ତ ସବୁ ହେଟା ମ୍ୟୁଜିକ୍ ହେଟା ମୁଇଁ ବନ୍ଦ କରିଦେଇଛେଁ। ହେଥିର୍ ଲାଗି ମୋର୍ ଭଏସ୍ ଓଭର୍ ଏକା ଦେଖୁନ୍, ଆଉ ଯେନ୍ ମାନେ ରିଲ୍ସ ବି ଦେଖିପାରୁଥିବେ, ମୁଇଁ ଛାଡ଼ିଛେଁ, ରିଲ୍ସରେ ଏଇଟା ଛାଡ଼ମି। ଆଉ ଏଇଟା ମାନେ ଦେଖୁନ୍ କେତେ ମସ୍ତ ପୁରା ପ୍ରସେସନ୍ ଚାଲିଛେ ମେନଲି ଏଇଟା। ଆଉ ଏଇଟା ଆଗ୍ରାରୁ ଆସିଥିଲେ ଏମାନେ ଶିବ ପାର୍ବତୀ। ଏଥର ପାର୍ବତୀ ଏତେ କ୍ୟୁଟ୍ ଦିଶୁଛନ୍, ଏତେ ଛୋଟେ ପାର୍ବତୀ ନିକେ ପୁରା ଦେଖୁତା ଭଲିଆ ଲାଗୁଛେ, ବହୁତ କ୍ୟୁଟ୍ ଦିଶୁଛନ୍ ପୁରା। ଏଇଟା ଦେଖୁନ୍, ଏଇଟା ପୁରାପୁରି ଟାଉନ୍ ପ୍ରସେସନ୍ ଅଛେ। ତ ଏଇଟା ପହଲା ଆମର୍ ଗଲି ମାନେ ଯେନ୍ ଆଡ଼ୁ ଯାଏସନ୍ ସବୁ ବର୍ଷ, ଏନ୍ତା ଏକା ଯାଉଛନ୍ ଏଇଟା। ଆଉ ଆମେ ପୁରା ହେନୁ ଷ୍ଟାର୍ଟ କଲୁ, ଆଉ ଆମେ ଆମର୍ ଓମେନ୍ସ କଲେଜ ଛକ୍ ତ ନିକେ ପଛେ ପଛେ ଏଇଟା ଗଲୁ ଦେଖି ଦେଖି କରି। ତାପରେ ଏମାନେ ହେଟା ଟାଉନ୍ ଭିତର ପଲାବେ, ନହେଲେ ଏଇଟା ଯେତେ ବି ଆମର୍ ଲେଡ଼ିଜ୍ ଥିଲୁ ନିକେ ସମସ୍ତେ ଏଇଟା ଆମେ ଏଇଟା ପଛେ ପଛେ ଏଇଟା ଯାଉଛୁଁ। ଆଉ କେନ୍ତା ମସ୍ତ ଦେଖୁନ୍, ପୁରା ସତେ ସେ ଶିବ ପାର୍ବତୀ ଭଲିଆ ଦିଶୁଥିଲେ ପୁରା। ଆଉ ଯେନ୍ ଷଣ୍ଢ ବାବା ଗୁଟେ କାଣା ଦିଶୁଥିଲେ ପୁରା, ଏତେ ବେଷ୍ଟ ପୁରାପୁରି। ଆଉ ପୁରା ରିଏଲରେ ହିଁ ପୁରା ମହାପ୍ରଭୁ ଭଲିଆ ଦିଶନ୍, ଆଉ ଏନ୍ତା ଭେଷ ବି ହେଇଥିଲେ ଯେ। ଆଉ ଏଇଟା ଦେଖୁନ୍, ଏଇଟା ମାନେ ସମକର୍ ସାଙ୍ଗେ ଭିଡ଼ିଓ ଫଟୋ ମାନେ ଟିକେ ଟିକେ ଉଠେଇଲୁ। କେତେ ସିମ୍ପାଞ୍ଜି ଆସିଥିଲେ, କେତେ କାଣା ଆସିଥିଲେ। ଆଉ ଏଇଟା କାଲିଆ ବି ଆସିଥିଲେ। ଆଉ ଏଇଟା ନିକେ ଇ ଉପରେ ଯେନ୍ ନାଚୁଛନ୍ ନିକେ, ତାର୍ ଆଗରୁ ଆଉ ଗୁଟେ ଗାଡ଼ିରେ ଥିଲା, ମୁଇଁ ଭିଡ଼ିଓ ନି ବନେଇ, ସେନୁ ପୁରାପୁରି ହାତ୍ ହଲେଇ ହଲେଇ କରି, ଆଉ ନାନୀ, ନାନୀ, ମୁଇଁ ତମର୍ ଭିଡ଼ିଓ ଦେଖ୍ସି, ଦେଖ୍ସି ବୋଲିକିରି ଇସାରା କରି କରି ଯେନ୍ ରଡ଼ି ରଡ଼ି କରି ଯେନ୍ କହେଲେ ନିକେ, ଏତେ ଖୁସ୍ ଲାଗଲା ମତେ, ମୁଇଁ କାଣା କହେମି ଆପଣମାନଙ୍କୁ। ସେ ଟାଇମ୍ରେ ଜଷ୍ଟ ଯଦି ଭିଡ଼ିଓ ବନେଇଥିତି ବେଲେ ବଡ଼ ବଢ଼ିଆ ହେଇଥିତା, ବାକି ସେ ଟାଇମ୍ରେ ଭିଡ଼ିଓ ନି ବନାଲିନ। ଆଉ ଇଟା କାଣା ପ୍ରୋଗ୍ରାମ୍ ନି ହେଇଥିଲା, ବାକି ଟିକେ ଲାଇନ୍ କାଟି ଦେଇଥିଲେ କିନି, ସେ ଯେନ୍ ଗାଡ଼ି ମଟର ମାନଙ୍କର୍ ଲାଗି ବୋଲିକିରି, ସେଥିର୍ ଲାଗି ବୋଲିକିରି ଇଟା ଟିକେ ଅନ୍ଧାର ଅନ୍ଧାର ଦିଶୁଛେ। ନାଇଁ ପୁରା ଏତେ ଲୋକ୍ ଆସିଥିଲେ କେନ୍ କେନ୍ ଆଡ଼ୁ ଯେ କିଏ ଜାନେବ। ୟାର ଭିଡ଼ ବୋଲି ଭିଡ଼, କେଁ ଏନ୍ତା ଭିଡ଼ ହେଇଥିଲେ ଯେ ମୁଇଁ ତ ଫାର୍ଷ୍ଟ ଟାଇମ୍ ଏଇଟା ଦେଖୁଛେ ଆମର୍ ପଡ଼ାରେ ଏନ୍ତା ଭିଡ଼ ହେବାଟା। ଆଉ ଯେତେ ପ୍ରସାଦ ବି ଯେନ୍ ଦିଆ ହେଇଛେ ନି କେଁ, ପୁରାପୁରି 5ରୁ 7 ହଜାର ଲୋକ୍ ତ ହେବେ ହିଁ ହେବେ। ସମସ୍ତେ ପୁରା ରାତି 12 ବଜେ ତକ୍ ପ୍ରସାଦ ଚାଲିଥିଲା, 7:30 ବଜେନୁ। ଆଉ ସମସ୍ତେ ପୁରା ବହୁତ ବଢ଼ିଆ ସେ ଖାଇଛନ୍। ଆଉ ଏଇଟା ସବୁ ଚାଲିଛେ ତାଲି। ଆଉ ଇନୁ ଏଇଟା ଆମେ ଘରକେ ପଲାମୁନ, ଯେହେତୁ 8 ବାଜି ଯାଇଥିଲାନ, ରନ୍ଧା ବଢ଼ା କରବାର ଅଛେ। ତ ଏଇଟା ସବୁ ନାଚ ନୁଚି ସବୁ ଚାଲିଛେ, ସବୁ ପ୍ରକାରର ସମସ୍ତେ ଆସିଥିଲେ। ଦେଖୁନ୍ ପୁରାପୁରି ମୁଇଁ ଟିକେ ଟିକେ ହେଥିର୍ ଲାଗି ସମସ୍ତଙ୍କୁ ଦେଖାବାର୍ ଲାଗି ଏକା ଭିଡ଼ିଓ ବନେଇଛେ। ଆଉ ଇମାନେ ନିକେ ଛକ୍କେ ଛକ୍, ମେନ୍ ମେନ୍ ଛକ୍ ମାନକୁ ବାବା ଉତରୁଥିଲେ ତଲକେ ଆରୁ ନିକେ ଏଇନା ତାଣ୍ଡବ କରୁଥିଲେ ଆଉ ମା ପାର୍ବତୀ ଉପରେ ବସୁଥିଲେ, ଘାଏ ଘାଏ ଉତରୁଥିଲେ। ଆଉ ନିହେଲେ ନିକେ ଏନ୍ତା, ସେ ଦେଖୁନ୍ କେନ୍ତା ତାକର୍ ଗାଡ଼ି ଦେଖୁନ୍, ଷଣ୍ଢ ବାବା ଉପରେ ବସିକିରି କେତେ ସୁନ୍ଦର ସେ ପୁରା। ଏଇଟା ଆମେ ଇନେ ଦେଖଲୁ ଆଉ ଲାଷ୍ଟ ଦେଖଲୁ, ତାପରେ ଏଇଟା ଘରକେ ପଲାମୁନ। ଆଉ ଇଟା ଦେଖୁଥା ବେଲେ ଲାଗୁଥିଲା, ବାକି ନିକେ ଗୋଡ଼ ହାତ ବି ଦରଦ କରି ଯାଇଥିଲାନ ପୁରା। ଆଉ ନିକେ ରନ୍ଧା ବଢ଼ା ବି ଟାଇମ୍ ହେଇଯାଇଥିଲାନ, ନିହେଲେ ତ ଯାଇଥିତୁ ରୁଗୁଡ଼ି ପଡ଼ା ତକ୍ ବୋଲିକିରି ଭାବୁଥିଲୁ। ଆଉ କେନ୍ତା ମସ୍ତ ଲାଗୁଛେ ଦେଖୁନ୍। ଆଉ ଯେନ୍ ମାନେ ବଲାଙ୍ଗୀରରେ ଯେ ଦେଖିଛନ୍ ବେଲେ ମତେ ପ୍ଲିଜ୍ କମେଣ୍ଟ କରବେ, ଆଉ ଆମେ ଦେଖିଛୁଁ ଦିଦି ବୋଲିକିରି, ଆଉ ଖୁସ୍ ଲାଗ୍ବା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ ମୋର୍ ଭିଡ଼ିଓ ମାନେ କହେବେ। ତ ଏଇଟା ଆମର୍ ଟ୍ରାକ୍ଟର ମାନେ ବି ଲାଗିଥିଲା। ତ ଏଇଟା ଦେଖୁନ୍, ଆନନ୍ଦ ସାଙ୍ଗେ ଏଇଟା ମାମୁନ୍ ବସିଛେ, ଟ୍ରାକ୍ଟର ଚଲଉଛେ ଏଇଟା।